ଜୁହାର ସମସ୍ତଙ୍କୁ, ମୁଇଁ ଅନୁପମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ଲଞ୍ଚରେ କାଣା କାଣା ବନା ହେଇଛେ, ଚାଲୁନ୍ ଫିର୍ ଆପଣମାନଙ୍କୁ ଦେଖଉଛେଁ। ତ ଇଟା ଦେଖୁନ୍, ଦାଇଲ୍ ଭଜିବାର୍ ଲାଗି ଇଟା ପହିଲା ତେଲ୍ ଦିଆହେଲା, ଆଉ ତେଲ୍ ଗରମ ହେଇଗଲା ପରେ ସେଥିରେ ଟିକେ ଜିରା ଦିଆହେଲା, ଆଉ ଜିରା ଫୁଟିଗଲା ପରେ ଦିଆହେଲା ଲେସୁନ୍, ତାପରେ ମିର୍ଚା ଦେମା। ଆଉ ଲେସୁନ୍ ଟିକେ ବ୍ରାଉନ୍ ବ୍ରାଉନ୍ ହେଇଗଲେ ଭଲ୍ ଲାଗ୍ସି। ତ ବ୍ରାଉନ୍ ହେଇଗଲାନ, ଏବେ ଦେମା ମିର୍ଚା। ତ ଦେଖୁନ୍, ମିର୍ଚା ଦିଆହେଲା, ତାପରେ ଦେମା ଟମାଟୋ। ଆଉ ଟମାଟୋକେ ଭଲସେ ଟିକେ ଫ୍ରାଏ କର୍ମା। ଟମାଟୋ ସିଝି ଯିବା। ଟମାଟୋ ସିଝିଗଲା ପରେ ସିଝେଇ କରି ରଖା ହେଇଥିବା ଦାଇଲ୍ ଦେଇଦେମା। ତ ଦେଖୁନ୍, ରାହେର୍ ଦାଇଲ୍ ଇଟା ସିଝେଇକିନା ରଖା ହେଇଥିଲା। ଆଜି ପିଆଜ୍ ନି ଦେଇନ, ଖାଲି ଲେସୁନ୍ ଆଉ ଟମାଟୋ ଦିଆହେଲା। ତ ଦେଖୁନ୍, ଦିଆହେଲା ଦାଇଲ୍, ତାପରେ ଟିକେ ଟିକେ ଜଷ୍ଟ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଡାଲିକେ ସାଇଡ଼୍ କରିଦେମା। ଆଉ ସେ କଢ଼େଇରେ ଏକା ବନାମା ଶାଗ। ରାସ୍‌ଖଡ଼ା ଶାଗ୍‌କେ ଭଲସେ ଧୁଇ ଧୁଆ କରି ରଖିଛେଁ। ତ ରାସ୍‌ଖଡ଼ା ଶାଗ୍ ବନାମା ଆଜି ପୁରା ସାଧା ସିମ୍ପୁଲ୍। ଦାଇଲ୍ ପୁରା ଦିଶୁଛେ ଯେନ୍ତା ଟେଷ୍ଟ ହେନ୍ତା, ପୁରା ମସ୍ତ ଲାଗୁଥିଲା ପୁରା। ତ ଦାଇଲ୍‌କେ ସାଇଡ଼୍ କରିଦେମା କୁକର୍‌ରେ। କୁକର୍‌ରେ ଦାଇଲ୍‌କେ ରଖିଦେଇ କରି କରେଇକେ ଟିକେ ଧୋଇକିନା ସେଥିରେ ଟିକେ ଦିଆହେଲା ତେଲ୍। ତେଲ୍ ଗରମ ହଉଥିଲା ଇଆଡ଼େ, ଆଉ ଇଆଡ଼େ ଇଟା ଶାଗ୍ ପାନିରୁ 5-10 ମିନିଟ୍, ପାନିରେ ଶାଗ୍ ପକେଇ ଦେଇଥିବେ 5-10 ମିନିଟ୍ ବେଲେ ଯାହା ଥିବା, ସବୁ ସଫା ହେଇଯିବା ମଇଲା। ତ ତାହାକେ ପାନିରୁ କାଢ଼ିଦେଲି, 10 ମିନିଟ୍ ହେଇଯାଇଥିଲାନ। ଆଉ ଇଆଡ଼େ ଦେଖୁନ୍, କଢ଼େଇରେ ତେଲ୍ ଗରମ ହେଇଗଲାନ, ତ ଦେଇଦେଲି ସୁର୍ସୋ। ତାପରେ ଶୁଖା ମିର୍ଚା ଗୁଟେ ଦେଇଦେମା। ତାପରେ ଦେଇଦେମା ଶାଗ। ଆଜି ଶାଗ୍ ପୁରା ସାଧା ସିମ୍ପୁଲ୍ ବନା ହଉଛେ, ମାନେ ପିଆଜ୍ ଲେସୁନ୍ ନେଇ ଦିଆ ହେଇ ଶାଗ୍‌ରେ। ତାପରେ ଟେଷ୍ଟ ହିସାବରେ ନୁନ୍ ଦେଇକରି ତାହାକେ ଢାପି ଢାପି ଟିକେ ଘାଟି ଘୁଟା କରି ସିଝବାର୍ ଲାଗି କିଛି ଟାଇମ୍ ଛାଡ଼ିଦେମା। ପ୍ଲେଟ୍‌ରେ ଢାପି କରି କିଛି ଟାଇମ୍ ସିଝବାର୍ ଲାଗି ଛାଡ଼ିଦେମା। ଶାଗ୍ ତ ଜଲ୍ଦି ହେଇଯିବା। ଯଦି ପିଆଜ୍ ଦେଇଥିଲେ ଟିକେ ପିଆଜ୍‌କେ ଭାଜବାର୍ ପଡ଼ିଥିତା ବେଲେ ଲେଟ୍ ଲାଗିଥିତା। ଏଟା କିଛି ଦିଆ ନାଇଁ ହେଇ ବେଲେ ଜଲ୍ଦି ହେଇଯିବା। ଟିକେ ଖାଲି ନୁନ୍ ଭେଦବାର୍ ଲାଗି ଟିକେ ଉଲ୍ଟି ପୁଲ୍ଟି ଦେମା ଟିକେ, ଆଉ ପ୍ଲେଟ୍‌ରେ ଢାପି କରି କିଛି ଟାଇମ୍ ଛାଡ଼ିଦେମା ସିଝବାର୍ ଲାଗି। ତ କିଛି ଟାଇମ୍ ଗଲା ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ମୋର୍ ରାସ୍‌ଖଡ଼ା ଶାଗ୍। ତ ଶାଗ୍‌କେ ସାଇଡ଼୍ କରିଦେମା ଆଉ ବନାମା କଙ୍କଡ଼ୋ ଚିପ୍ସ। ତ ଇଟା ଦେଖୁନ୍, କଙ୍କଡ଼ୋକେ ଭଲସେ ଧୁଇ ଧୁଆ କରି ରେଡ଼ି କରି ଇଟା ରଖା ହେଇଛେ। ଆଉ ସେଥିରେ କିଛି ବେସିକ୍ ଗୁଣ୍ଡ ମସଲା ଦିଆହେଲା, ଆରାରୁଟ୍, ନୁନ୍, ହଲ୍ଦି ଦେଇକରି ଭଲସେ ତାହାକେ ଗୁଳା ହେଲା। ଆଉ ଇଆଡ଼େ ତେଲ୍ ଗରମ ହେଇଯାଇଥିଲାନ ବେଲେ ଏଟା କଢ଼େଇରେ ପକା ହେଲା। ତ କିଛି ଟାଇମ୍ ସିଝବାର୍ ଲାଗି ତାହାକେ ଛାଡ଼ିଦେମା। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ସବୁ କଙ୍କଡ଼ୋ ଚିପ୍ସ। ତ ଇଟା ତ ଥିଲା ଆଜିର ଲଞ୍ଚ ସ୍ପେସିଆଲ ରେସିପି। ଆଉ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ। ତ thank you for watching, bye.